ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଫେବୃଆରୀ ସରବାକେ ବସଲାନ, ତଥାପି ବି ମୋର୍ ସେବତୀ ଗଛରେ ଦେଖୁନ୍ କେତେଟି ଫୁଲ ପୁରା ଆସୁଛେ। ଅବଶ୍ୟ ସବୁ ଗଛରେ ଏତ୍କି ଫୁଲ ନାଇଁ ଆସି, ଏଟା କେତେଟା ଗଛରେ ଖାଲି ଫୁଲ ଆଇଛେ, ବାକି ଗଛ ମାନଙ୍କର ଫୁଲ ମାନେ ପୁରା ଶୁଖବାକେ ଲାଗଲାନ। ଆଉ ଏହେଦେ ପ୍ରାୟ ସମସ୍ତଙ୍କର ସେବତୀ ଗଛର ଫୁଲ ମାନେ ଶୁଖବାଟା ଲାଗି ଯାଇଥିବାନ। ସେବତୀ ଗଛକେ ଆମେ ଏହେଦେ ଫେର୍ କେନ୍ତା କରି ରଖଲେ ଆର ବର୍ଷକେ ଫେର୍ ସେଟା ବହୁତଟେ ଫୁଲ ଦେବା, ଆଉ ଇ ଖରା ଦିନଟା ଗଛଟା ବଞ୍ଚି କରି ରହି ପାରବା, ତାର ଉପରେ କେତେଟା ଟିପ୍ସ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେ। ଦେଖୁନ୍, ଇନ ପୁରା ଯେତେଟି ସେବତୀ ଗଛ ଥିଲା, ଏଥିରେ ଗୁଟେ ଗୁଟେ କଢ଼ ଥିଲେ ବି ସବୁ ଗଛ ପୁରା ଶୁଖବାରଟା ଷ୍ଟାର୍ଟ ହେଇଗଲାନ। ଏନ୍ତା କରି ଯଦି ଆମେ ଛାଡିଦେମା ବେଲେ ଗଛ ଧୀରେ ଧୀରେ ଖରାପ ହେଇଯିବା, ଆଉ ଖରା ଦିନେ ପୁରା ଖରାପ ହେଇକରି ମରି ଏକା ଯିବା। ତ ଏଟାକେ ଆମେ କେନ୍ତା ହିସାବରେ ଭଲ କରି ଯତ୍ନ କରି ଯଦି ରଖମା ବେଲେ ଏଟା ପୁରା ଆର ବର୍ଷକେ ଫେର୍ ନୂଆ ନୂଆ ପିକ ବାହାରି କରି ନୂଆ ଗଛ ଫେର୍ ଆମକୁ ଦେଇ ପାରବା। ଇ ଗଛ ମାନଙ୍କୁ ସବୁ ଆମେ ଇଆଡେ ସିଆଡେ ରଖମା ବେଲେ ଏତେଟି ଛାଇ ଜାଗା ବି ଆମର ପାଖେ ନାଇଁ ଥାଏ। ଏହେଦେ ଏଟାକେ ବାଧ୍ୟ ଛାଇ ଜାଗା ହିଁ ଦରକାର ଖରା ଦିନ ବଞ୍ଚାବାର ଲାଗି। ଆଉ ଏଟାକେ ଯଦି ଆମେ ଛାଇରେ ନାଇଁ ରଖମା ବେଲେ ଗଛ ପୁରା ଖରାପ ହେଇଯିବା। ତ ଆମେ ଗୁଟେ ଜାଗାରେ ସବୁ ଗଛକେ ରଖିକରି ଛାଇରେ ରଖମା ବେଲେ ପାରମା। ସବୁ ଗମଲାକେ ଆମେ ଛାଇ ଜାଗାରେ ରଖମା ବେଲେ ତ ରଖି ନାଇଁ ପାରୁ। ଯାର ଜାଗା ଅଛେ କି ଗ୍ରୀନ ନେଟ୍ ଅଛେ, ସେ ତାର ବଢିଆ ସେ ସବୁ ଗମଲାକେ ବି ଛାଇ ଜାଗାରେ ରଖି ପାରବା। ବାକି ଆମର ପାଖେ ଯେହେତୁ ବେଶୀ ଜାଗା ନାଇନ କି ଗମଲା ନାଇନ, ଆମେ ସବୁ ଗଛକେ ଛାଇ ଜାଗାରେ ରଖବାର ଲାଗି ହେଲେ ଇ ସବୁ ଗମଲା ମାନଙ୍କର ନ ଗଛ ମାନେ କାଢି ଦେଇକରି ଗୁଟେ ଗମଲାରେ ସବୁ ଗଛକେ ରଖିଦେମା। ବେଶୀଟି ଗଛ ହେଇଥିବା ବେଲେ ଗୁଟେ କି ଦୁଇଟା ଗମଲାରେ ସବୁ ଗଛକେ ରଖିଦେମା। ଆଉ ଏନ୍ତା କରିକି ଯଦି ରଖମା ବେଲେ ଇ ଗଛ ଖରାପ ହେଇଯିବା। ତ ଏଟାକେ ଖରା ହେତେ ବିଲକୁଲ ବି ଦରକାର ନାଇଁ ସେ। ଆଉ ଏଟା ଯଦି ବେଶୀ ଖରା ହେଲା ବେଲେ ଇ ନୂଆ ନୂଆ ଗଛ ମାନେ ଯେ ନୂଆ ପିକ ମାନେ ବାହାରଲାନ, ଏଟା ମରିଯିବା। ବେଲେ ଆର ବର୍ଷ ଆର୍ ଆମକୁ ନାଇଁ ମିଳେ। ଆଉ ଯେନ୍ତି ଆମେ ଏନ୍ତା ଗମଲା କାଢି ବି ଦେମା, ସେ ଗମଲାରେ ଆମକୁ ଫେର୍ ନୂଆ ଖରା ଦିନିଆ ଗଛ ବି ହେତେ ଲଗେଇ ପାରମା। ଆମର ପାଖେ ଯଦି ବେଶୀ ଗମଲା ଅଛେ ତ ଆମେ ଏନ୍ତା ରଖି ପାରମା, ବାକି ଗମଲା ନାଇଁ ନ, ଖରା ଦିନିଆ ଫୁଲ ଗଛ ଲଗାବାର ଲାଗି ବି ଆମକୁ ଗମଲା ଦରକାର ପଡସି। ଇ ଗମଲା ମାନଙ୍କୁ କାଢି ଦେଇକରି ଆମେ ସେ ଜାଗାରେ ଫେର୍ ନୂଆ ଗମଲାରେ ନୂଆ ଗଛ ବି ଲଗେଇ ପାରମା। ଏହେଦେ ନୂଆ ନୂଆ ପିକ ଯେତେ ବି ବାହାରିଛେ, ଏଥିରେ ତ ଆଉ ଫୁଲ ନାଇଁ ଆସେ, ବାକି ଏଟା ଯଦି ବଞ୍ଚି କରି ରହେଲା ବେଲେ ଆର ବର୍ଷକେ ଆମକୁ ବହୁତଟେ ଗଛ ମିଳିଯିବା। ଏଟାକେ ଆମେ ଏକା ଚାରା ଗଛ କରି କରି ଲଗାମା ଆଉ ଫେର୍ ସେଥିରୁ ନୂଆ ଗଛ ପାଇ ପାରମା। ଏଟା ଯଦି ଏନ୍ତା ଛାଡିଦେମା ବେଲେ ଇ ଗଛ ମରିଯିବା ଆଉ ଏଥିରୁ ଆମକୁ ଚାରା ଗଛ ନାଇଁ ମିଳିପାରେ। ଆମକୁ ଫେର୍ ନୂଆ କରି ନର୍ସରୀରୁ ଫେର୍ କିଣବାକେ ହିଁ ପଡବା। ତ ଆମେ ଯଦି ଟିକେ ହେତେ ଧ୍ୟାନ ଦେଇକରି ଯତ୍ନରେ ରଖମା ବେଲେ ଆମକୁ ଆଉ ଆର ବର୍ଷ ନର୍ସରୀରୁ କିଣବାକେ ବି ନାଇଁ ପଡେ ଆର୍ ଆମର ପାଖେ ବହୁତଟେ ଗଛ ବି ହେଇପାରବା। ଆମର ଯେତେ ବି ସେବତୀ ଗଛ ଅଛେ, ସବୁ ଗଛରୁ ଏନ୍ତା କାଢି କାଢି ଦେମା, ମାଟିକେ କାଢି ଦେଇକରି ବାହାର କରିଦେମା ସବୁ ଗଛକେ। ଆଉ ଗୁଟେ କି ଦୁଇଟା ଗମଲାରେ, ଯଦି ବେଶୀ ଗଛ ଅଛେ ତ ଗୁଟେ ଦୁଇଟା ଗମଲାରୁ ଅଧିକା ବି ଲାଗିପାରେ, ବାକି ଯେତେ ଚେଷ୍ଟା କରମା ଯେତେ କମ ଗମଲାରେ ସବୁ ଜାକି ଜାକି କରି ଗଛ ମାନଙ୍କୁ ଲଗାବାର ଲାଗି। ଗମଲାର ମାଟିକେ ଟିକେ କାଢିଦେମା ବେଲେ ବାକି ଗଛ ମାନେ ବି ସବୁ ଲାଗିଯିବା। ସାଇଡ ସାଇଡରେ ବହୁତଟେ ଜାଗା ଖାଲି ଥିସି, ତ ଯେନ୍ ଏନ୍ତା ଗୁଟେ ଗମଲା ନେମା ଯେନ୍ଥିରେ କି ଗଛଟା କମ ଥିବା। ଗଛ ଯଦି ପହିଲାରୁ ଏକା ପେକ୍ ଗଛ ଅଛେ ବେଲେ ସେଥିରେ ଆଉ ଜାଗା ନାଇଁ ଥାଏ ଯେନ୍ଥିରେ ଏଇ ଗଛ ମାନେ ଲାଗବା। ଆମେ ଗୁଟେ ନୂଆ ଗମଲାରେ ବି ଗଛ ସବୁକେ ଗୁଟେ ଜାଗାରେ ରଖି ପାରମା, ବାକି ମୋର ଇ ଗମଲାରେ ବହୁତ କମ ଗଛ ଅଛେ ଆଉ ବହୁତ ଜାଗା ଖାଲି ଅଛେ, ସେଥିଲାଗି ମୁଇଁ ଏଥିରେ ଏକା ଲଗେଇଦେବାକେ ଯାଉଛେଁ। ଯଦି ଆପଣ ମାନଙ୍କର ଗମଲା ମାନେ ସବୁଥିରେ ଭର୍ତ୍ତି ହେଇକରି ଥିବା ଗଛ ବେଲେ କେବେ ବି ଗୁଟେ ଗମଲାରେ ଜାକି ଜାକି କରି ନାଇଁ ଲଗାବେ। ଏଟା ଦେଖୁନ୍ କେତେ ପୁରା ଚେର ହେଇଯାଇଛେ। ଆମେ ଏଇ ଚେର ମାନଙ୍କୁ ରଖବାର ଅଛି ଯତ୍ନରେ, ମାଟି ନାଇଁ ରଖଲେ ବି ହେବା। ତ ମାଟି ସବୁ କାଢିଦେମା ବେଲେ ଏତେ କମ କମ ଚେର ସବୁ ଜାକି ଜାକି ହେଇକରି ଗମଲାରେ ରହିପାରବା। ତ ଆମର ଯେତେ ବି ଗମଲା ଅଛେ ସବୁଥିରୁ ଗଛ ମାନେ କାଢି ଦେଇକରି ଗୁଟେ କି ଦୁଇଟା ଗମଲାରେ ହିଁ ସବୁ ଗଛକେ ଜାକି କରି ଲଗେଇଦେମା। ଯେତେ ବି ଗଛ ଅଛେ ଯେନ୍ତା ଆମେ ଛାଇ ଜାଗାରେ ରଖିପାରମା ହେନ୍ତା କରି ଲଗାମା। ଯଦି ସବୁ ଗମଲାରୁ ନାଇଁ କାଢି କରି ଆମେ ରଖମା ବେଲେ ଆମର ପାଖେ ଯଦି ଗ୍ରୀନ ନେଟ୍ ଅଛେ ବେଲେ ସେଟା ବହୁତ ବଢିଆ ସେ ରହିପାରତା। ବାକି ମୋର ଛାତ ଉପରେ ଗ୍ରୀନ ନେଟ୍ ନାଇନ କି ବେଶୀ ଛାଇ ଜାଗା ବି ନାଇଁ। ତ ଯେନ୍ ମାନଙ୍କର ପାଖେ ଗ୍ରୀନ ନେଟ୍ ନାଇଁ ଥାଏ କି ଛାଇ ଜାଗା ନାଇଁ ଥାଏ, ସେମାନଙ୍କୁ ଏନ୍ତା ହିସାବରେ ହିଁ ଗଛ ରଖବାର୍ ପଡବା ଏକା। ଆଉ ଏଟା ଯଦି ଖରାରେ ରହିଲା ବେଲେ ସବୁ ଗଛ ବାଧ୍ୟ ଖରାପ ହେବା। ଆଗକେ ଆହୁରି ଖରା ଆସବା, ଫେବୃଆରୀ ତ ଲାଷ୍ଟ ହେଇଗଲାନ, ମାର୍ଚ୍ଚ ଏପ୍ରିଲ ହେଇଗଲେ ଆହୁରି ଖରା ବହୁତ ହେବା। ସେତିକି ବେଳେ ଇ କାମ କଲେ ଗଛ ପୁରା ନିଶ୍ଚୟ ଖରାପ ହେବା। ତ ଏଇଟା ଯେତେ ଜଲଦି ଆମେ କରୁଛୁ, ମାର୍ଚ୍ଚ ମାସ ଲାଷ୍ଟ ତକ୍ କରିଦେବାଟା ଭଲ୍। ଆଉ ଯଦି ଏବେ କରୁଛୁ ବେଲେ ବି ଦିନ ବେଳା ଏଇଟା ବିଲକୁଲ ବି ନାଇଁ କରୁ, ସବୁବେଳେ ସନ୍ଧ୍ୟା ବେଳେ ହିଁ କର୍ମା। ଯଦି ଦିନ ବେଳା କର୍ମା ବେଲେ ଗଛ ବି ଖରାପ ହେବାର ଚାନ୍ସ ଥିସି। ତ ସେଥିର୍ଲାଗି ସନ୍ଧ୍ୟାରେ ହିଁ କର୍ମା। ସବୁ ଗଛ ଲଗେଇଦେଲା ପରେ ଇ ଗମଲାକେ ଆମେ ଗୁଟେ ଛାଇ ଜାଗା ପାଖେ ରଖିପାର୍ମା। କେନ୍ ଗୁଟେ ବଡ ଗଛ ତଳେ କି ଯେନ୍ ଜାଗାରେ ଟିକେ ଛାଇ ହଉଥିବା, ବେଶୀ ସୂର୍ଯ୍ୟ କିରଣ ନାଇଁ ପାଉଥାଏ ଡାଇରେକ୍ଟ, ସେନ୍ତା ଜାଗାରେ ହିଁ ରଖମା। ମୁଇଁ ଏଇଟା ହେନ୍ତା ମୋର କାନ୍ଥ ତରାରେ ରଖିଦେଇଛେ। ଏନ ଖରା ଦିନେ ବି ଡାଇରେକ୍ଟ ଟିକେ ସୂର୍ଯ୍ୟ କିରଣ ନାଇଁ ପଡେ। ଲାଷ୍ଟରେ ଫେର୍ ଏଥିରେ ଆମେ ପାଣି ଦେଇଦେମା। ଏଟା ଖାଲି ଆମକୁ ଏଥିରେ ଖାଲି ପାଣି ହିଁ ଦେବାକେ ପଡବା। ଏହେଦେ ଆମେ କିଛି ବି ଫର୍ଟିଲାଇଜର ଗଛରେ ନାଇଁ ଦଉଁ। ଯଦି ଫର୍ଟିଲାଇଜର ଦେଲା ବେଲେ ଗଛ ଖରାପ ହେସି, କାଏଁ କରିକି ଏଥିରେ ଆଉ ଫୁଲ ଫୁଲ ଆସବାର ନାଇଁ ନ, ଗଛଟା ଖାଲି ବଞ୍ଚେଇକରି ରଖବାର ଅଛେ। ତ କିଛି ପ୍ରକାର ବି ଫର୍ଟିଲାଇଜର ଆମେ ଏହେଦେ ନାଇଁ ଦଉଁ। ଜୁଲାଇ ମାସ ତକ୍ ଏଟାକେ ଏନ୍ତା କରି ହିଁ ବଞ୍ଚେଇକରି ରଖବାର ଅଛେ। ଅଗଷ୍ଟ ମାସ ହେଲେ ଏଥିରେ ନୂଆ ପିକ ବାହାରବା ଆଉ ଏଟାକେ ଆମେ ନୂଆ ଗଛ କରି କରି ଲଗେଇ ପାରମା। ଆପଣ ମାନଙ୍କର ପାଖେ ବି ଯଦି ଏନ୍ତା କରି ଗଛ, ସେବତୀ ଗଛ ଅଛେ ବେଲେ ଏହେଦେ ଏଇ ହିସାବରେ ତାକେ ଟିକେ ଭଲସେ ଯତ୍ନ କରି କରି ରଖୁନ୍ ଯେ ଆର ବର୍ଷର ସିଜନରେ ଆପଣ ବହୁତଟେ ପୁରା ଗଛ ପାଇପାରବେ ଆଉ ଗଛ ବେଶୀ ହେଲେ ଫୁଲ ବି ବେଶୀ ଆଇବା ଏକା। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।